ତ ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଗାଇସ୍? ଆଶା କରୁଛେଁ ସଭେ ଭଲ୍ ଥିବ। ବହୁତ ଦିନ ହେଲା କେନ୍ ବାଟେ ଗୁଟେ ବୁଲି ନାଇଁ ଯାଇଥିଲି ବୋଲେ ଆଜି ବୁଲି ଯିବାର ଗୁଟେ ପ୍ଲାନ୍ କଲୁ। ତ ଫାଇନାଲି ମୋର୍ ୱାଇଫ୍ ଆଉ ମୁଇଁ ବାହାରି ପଡ଼ଲୁ ଗାଇସ୍। ଆଉ ଟାଉନ୍‌କେ ପହଞ୍ଚିଲା ପରେ ଟ୍ରାଫିକ୍ ଦେଖି ହିଁ ମୁଡ୍ ଖରାପ ହେଇଗଲା। ଏଣ୍ଡ ଚାଲି ଚାଲି ଗଲା ପରେ ପହଞ୍ଚି ଗଲୁ ମନ୍ଦିରର ମେନ୍ ଗେଟ୍ ସାମ୍ନାକେ। ଦେଖି ପାରୁଥିବ, ମନ୍ଦିର ବି ଦିଶଲାନ ଇନୁ। କିଛି ବାଟ ଗଲା ପରେ ଗଧ ପିଲା ଗୁଟେ ଦିଶିଗଲା, ଯେନ୍ଟା କି ମୁଇଁ କେବେ ଲାଇଫ୍‌ରେ ଦେଖି ହିଁ ନାଇଁ ଥି। ଆଉ ଆଜି ତ ମନ୍ଦିର ଦେଖବାର୍ ଲାଗି ଲୋକମାନେ ବସ୍ ମନ୍ତି ବି ଆସିଛନ୍। ଏଣ୍ଡ ମେନ୍ ମନ୍ଦିରର ପାଖେ ବି ଆଉ ଗୁଟେ ମନ୍ଦିର ଥିଲା, ଯେନେ କି ଲୋକମାନେ ଆଜି ଭିଡ଼ ଅଛନ୍। ତ ଏବେ ଭିଜିଟ୍ କରୁଛୁ ମେନ୍ ମନ୍ଦିରକେ ଗାଇସ୍, ଆଉ ଭ୍ୟୁକେ ତମେ ଟିକେ ଏନ୍ଜୟ କର। ତ ଇଟା ଥିଲା ମୋର୍ ଲାଇଫ୍‌ର ଫାର୍ଷ୍ଟ ମିନି ବ୍ଲଗ୍। କେନ୍ତା ଲାଗଲା ଗାଇସ୍ ତମମାନକେ? ଆଶା କରୁଛେଁ ଭଲ୍ ଲାଗିଥିବା, ଆଉ ଭଲ୍ ଲାଗଲା ବୋଲେ ଲାଇକ୍ ଟେ, ଫଲୋ ଟେ ନିହାତି କରବ। ବାଏ।